ମୁଇଁ ବିଲାସିନୀ ବାଣୁଆ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ କଳାହାଣ୍ଡି ଘରେ ରୋଷେଇ। ଆଜି ମୁଇଁ ବନଉଛେଁ ସାରୁ ପତ୍ର ଖଟା। ସାରୁ ପତ୍ର ଖଟା କରବାର୍ ଲାଗି ଆମେ ଇ ସବୁ ସାମଗ୍ରୀ ଆମେ ବ୍ୟବହାର କରମୁ। ଇଡଲି ଛାଞ୍ଚନେ ଏବେ ପାଣି ଆମେ ଗରମ କରମୁ। ଆମେ ପ୍ଲେଟ୍ ଗୁଟେ ଏବେ ନେମୁ। ପ୍ଲେଟ୍ ନେ ଆମେ ସାରୁ ପତ୍ରକେ ଭଲ୍ କରି ଧୁଇ କରି ରଖିଛେଁ ଇଟା। ଆର୍ ବିରି ବାଟି କରି ରଖିଛେଁ ହେଦେ। ଆର୍ ଇନେ ଲୁଣ ଟିକେ ଫେର୍ ଦେଇଛେଁ। ସେଟାକେ ଆମେ ସାରୁ ପତ୍ରନେ ଲଗେଇଦମୁ। ସବୁ ବାଟେ ଲଗେଇଦମୁ। ତାର୍ ଉପରେ ଆର୍ ଗୁଟେ ପତରକେ ଆମେ ସାଇଜ୍ କରି କରି ରଖିଦେମୁ। ସାଇଜ୍ କରି ରଖିଦେଲୁ। ତାପରେ ଆମେ ଇଟାକେ ମୁଡ଼ିଦେମୁ। ଭଲ୍ କରି ଏବେ ମୁଡ଼ିଦେଲୁ। ଆମେ ଏବେ ମୁଡ଼ି କରି ଆମେ ପ୍ଲେଟ୍ ନେ ରଖିକରି ଯେନ୍ ଆମେ ପାଣି ଗରମ କରଛୁଁ, ସେ ପାଣି ନେ ସିଝାବାର୍ ଲାଗି ରଖମୁ। ଦୁଇ ସାଇଡ଼୍କେ ଟିକେ ଏନ୍ତା ମୁଡ଼ି ଦେବି। ତାପରେ ସିଝାବାର୍ ଲାଗି ହେଦେ ସେ ଯେନ୍ତା ଇଡଲି କରସୁଁ, ସେନ୍ତା ସିଝାମି ଇଟା। 2-3 ମିନିଟ୍ ସିଝଲା ପରେ ଏବେ ଆମେ କାଢ଼ି ଦଉଛୁଁ। ଗ୍ୟାସ୍କେ ବନ୍ଦ କରିଦେମୁ। ଇଡଲି ସିଝାଲା ପରେ ଇ ପତ୍ରକେ ଆମେ ସିଝେଇ ଦେଇଛୁଁ। ଏବେ ଆମେ କାଢ଼ିଦେମୁ। ଆମେ ଏବେ ଇଟାକେ ପୁରା ମାଛ ଭଳି ପିସ୍ ପିସ୍ କରି କାଟିଦେମୁ। ଆମେ ଏନ୍ତା କରି ଛୋଟ୍ ଛୋଟ୍ କରି ପୁରା ମାଛ ଭଳି କାଟିକରି ରଖିଦେଲୁ। ବସେଇ କରି ଆମେ ଏବେ ଛାନିଦେମା। ତେଲ୍ ପକେଇଦେଲି। ତେଲ୍ ପକେଇ ଦେଇ ସାରିଲା ପରେ ତେଲ୍ ଗରମ ହେଲେ ଆମେ ଯେନ୍ କାଟିକି ରଖିଛୁଁ ସାରୁ ପତ୍ର, ସେଟା ନିକେ ଆମେ ଛାନିଦେମା। ଗଲା, ଆମେ ଯେନ୍ ଏବେ କାଟିକି ରଖିଛୁଁ, ସେଟା ଏବେ ଛାନିଦେମା। ଭଲ୍ କରି ଲାଲ୍ ହେଇଯିବା, ପୁରା ମାଛ ଭଳିଆ ଛାନି ହେଇଗଲେ ଆମେ କାଢ଼ିକି ରଖମା। ଛାନି ହେଇଗଲା, ଏବେ ଆମେ କାଢ଼ିଦେମା। ଦହି ଯେନ୍ ରଖିଥିନୁ ଆମେ, ଦହିକେ ଆରୁ ଆମେ ସୁର୍ଷୋ ବଟା ବାଟିଛୁଁ। 2 ଚାମଚ ସୁର୍ଷୋ ବଟା ଏନେ ଦେଇଦେମା। ସୁର୍ଷୋ ବଟା ସାଙ୍ଗେ ଆମେ ଦହିକେ ମିଶେଇ ଦେମା ଆର୍ ଭଲ୍ କରି ମିକ୍ସ କରିଦେମା। ଆମେ ଯେନ୍ ଟମାଟୋକେ ରଖିଥିନୁ, ତାକେ ଆମେ ଛୋଟ୍ ଛୋଟ୍ କରି ଏବେ କାଟି ଦଉଛେଁ। ହେଇଗଲା, ଏବେ ହିଙ୍ଗୁ ଟିକେ ଆମେ ପକେଇଦେମା। ହିଙ୍ଗୁ ପକେଇ ଦେଇ ସାରିଲା ପରେ ଆମେ ପିଆଜ୍ ପକାମା। ତାପରେ ପଞ୍ଚ ଫୁଟନ ଏବେ ପକେଇଦେମା। ପଞ୍ଚ ଫୁଟନ ପୁଡ଼ିଯିବା, ସେଥିର୍ଲାଗି ପିଆଜ୍ ପକେଇଲା ପରେ ମୁଇଁ ପକଉଛେଁ। ଆଗେ ପକେଇଲେ ପୁଡ଼ି ଯାଇଥିତା। ଭେର୍ସୁଙ୍ଗା ପତର୍ ଟିକେ ଆମେ ପକେଇ ଦଉଛେଁ। ଟମାଟୋ ଆମେ ଯେନ୍ କାଟିକି ରଖିଛୁଁ, ସେଟା ଏବେ ପକେଇଦେମା। ଭଲ୍ କରି ସିଝି ଗଲେ ଆମେ ଦହିକେ ପକାମା। ଭଲ୍ କରି ଟମାଟୋ ସିଝିଗଲା। ଆମେ ଏବେ ଯେନ୍ ଦହିକେ ଆଉ ସୋରିଷ୍ ବଟା ରଖିଛୁଁ, ସେଟା ଆମେ ଏବେ ଦେଇଦେମା। ଦହି ସୋରିଷ୍ ବଟା ଯେନ୍ ଆମେ ମିଶେଇଥିନୁ, ସେନେ ଦୁଇ ଗିନା ପାଣି ଦେଇଦେଲି ମୁଇଁ। ଦୁଇ ଗିନା ପାଣି ଏଦେ ଦେଇଛେଁ, ଛୋଟ୍ ଛୋଟ୍ ଗିନାନେ ଦୁଇ ଗିନା ପାଣି ଦେଇଦେଲି। ସ୍ୱାଦ ଅନୁସାରେ ଲୁଣ ଦେମା। ଭଲ୍ କରି ଘାଣ୍ଟି ଦେଇକରି ଆମେ 2-3 ମିନିଟ୍ ଛାଡ଼ିକି ଦେମା, ଫୁଟ୍ଲା ପର୍ଯ୍ୟନ୍ତ ଛାଡ଼ିକି ରଖିଦେମା। ଭଲ୍ କରି ଫୁଟିଗଲା। ଏବେ ନିକେ ଆମେ ଯେନ୍ ଛାନିକରି ରଖିଛୁଁ, ସେଟାକେ ଆମେ ଏବେ ସବୁ ପକେଇଦେମା। ଭଲ୍ କରି ଫୁଟିଯିବା। ଫୁଟିଗଲା ପରେ ଏ ମସଲା ପାଣି ସବୁ ଇନେ ଭେଦି ଯିବା। ଭେଦି ଗଲେ ନିକେ ଆମେ ତାକେ ଉତରେଇ ଦେମା। ଭଲ୍ କରି ଫୁଟିଗଲା, ମସଲା ପାଣି ସବୁ ଭିତରକେ ଭେଦିଗଲା। ଏବେ ଆମେ ଉତରେଇ ଦେମା। ବର୍ତ୍ତମାନ ରେଡ଼ି ହେଇଗଲା ଆମର୍ ସାରୁ ପତ୍ର ଖଟା। ଭିଡ଼ିଓକେ ଯଦି ଆପଣମାନକେ ଭଲ୍ ଲାଗଲା, ଘରେ ବନେଇ କରି ଖାଇବେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ରହୁଛେ ଆଜ୍ଞା, ନମସ୍କାର।